ରେ ଜହ୍ନ ରେ ଜହ୍ନ, ନାଇଁ ନ ମୋର୍ ମନରେ, ଫିରି ଯିବେ, ଫିରି ଯିବେ କହିଦେବେ ନୁ ପାନିକେ। ଆଗୋ, ଏତେ ନୁ? ଏତ୍କି ବି ନାଇଁ ଗୋ ସୁନା। ଜହ୍ନ ରେ ଜହ୍ନ ରେ ଜହ୍ନ, ନାଇଁ ନ ମୋର୍ ମନରେ। ଜହ୍ନ ରେ ଜହ୍ନ ରେ ଜହ୍ନ, ନାଇଁ ନ ମୋର୍ ମନରେ। ଫିରି ଯିବେ, ଫିରି ଯିବେ କହିଦେବେ ନୁ ପାନିକେ। ଫିରି ଯିବେ କହିଦେନି ନ ମଣିକେ। ବାବୁ ଗୋ, ଇଟା ମୋର୍ ଶାଶ୍ ନନ୍ଦର୍ ଘର୍। ଯେ କାଁ ହେବା? ଜାନଲେ ନାଇଁ ମତେ କେତେ ନିନ୍ଦା ଅପମାନ ହେବା। ସତେ? ହେଁ? ଇଟା ଶାଶୁ ନଣନ୍ଦର ଘର, ମତେ ଲାଗୁଛେ ତ ଡର ଡର। ଇଟା ଶାଶୁ ନଣନ୍ଦର ଘର, ମତେ ଲାଗୁଛେ ତ ଡର ଡର। ମୁଇଁ କଥା ଶୁନା ହେଇପାରେ ଗୋ ଘରେ, ଗୁସିଆ ନାଇଁ ନ ମୋର ମା। ପର୍ କରି ପାରମି କେଁ ମୋର ଗଲାର ମାଲିକେ, ପହର କରି ପାରମି କେଁ ମୋର ସାଙ୍ଗର ଦିଦିକେ। ଜହ୍ନ ରେ ଜହ୍ନ ରେ ଜହ୍ନ, ନାଇଁ ନ ମୋର ମନରେ। ଜହ୍ନ ରେ ଜହ୍ନ ରେ ଜହ୍ନ, ନାଇଁ ନ ମୋର ମନରେ। ଫିରି ଯିବେ, ଫିରି ଯିବେ କହିଦେବେ ନୁ ପାନିକେ। ବାବୁ ଗୋ, ମୁଇଁ ତମକେ କଥାଟେ ପଚରାମି ବୋଲଛେଁ। କାଁ କଥା ଗୋ? ତମର ଜାତକ ଟିକେ କୁହ ତ କେଁ ବୋଲଛେଁ। କାଁ କରମି ଜାନିଛ କେଁ? ପାଏନ୍ କେନ୍ ନେଇ ଗୋ ପିଲା, ଜାତକ ଟିକେ ଦେଖାତିଁ ବେଲେ, ଟୁକେଲ ଟୁକୁଲା ଗୁଟେ ହେଲେ ତାକର ମା ଘରେ ସୋର୍ କରିଦେତେ ବୋଲୁଛେଁ। ପାନି ଖଡ଼ି ଟିକେ ଦେଖେଇ ବୋଲତି ଗୋ। ତାହାକୁ ଇ ପିଲା ବିହା ହେବା ଲାଗି ମଲମଲେଇ ଯାଉଛନ୍। ଯେ କଥାଟେ କହମି? କାଁ ବୋଲଛ? ମୋର୍ ସଖାକେ ତମେ କମ୍ ଭାବୁଛ? କେଡ଼େ ପଣ୍ଡିତ ଯେ ତମେ ଜାନିଛ କାଁ? ଏଇ ପିଲା? ଆମେ ଦେଖ, ନାଗ ନାଡ଼ି, କାଣା ବୋଲଛନ୍, ଖଡ଼ି ପାଞ୍ଜି, ସବୁ ଫିଟେ କରି ଇଟା ତମର୍ ନିକେ ଆଇଛୁ, ଆମେ ସଚ୍ ଆଇଛୁ ବୋଲଛୁଁ। ମତେ ତ ବିଶ୍ୱାସ ନାଇଁ ଲାଗବାର ଗୋ ପିଲା। ହଁ। ଏ ଗୋ ପିଲା, ହେନ୍ତା ହେଇ ନାଇଁ ପାରେ, ମତେ ତ ତମକେ ଟୋଟାଲି ବିଶ୍ୱାସ ନାଇଁ ଲାଗବା, ଭଟରି ବାଭନ ଲାଗି ଲାଗୁଛ। ତୁମର ଜାତକଟା କହିଦିଅ ଗୋ, କାଲି ଜ୍ୟୋତିଷ ଘର ଯିମି, କାଲି ଜ୍ୟୋତିଷ ଘର ଯିମି। କେନ୍ ଗ୍ରହ ତମର ଅଭାବ ଅଛେ ଯେ ପାଞ୍ଜିତେ ଯାଇ ଦେଖାମି ଗୋ ସୁନା, ପାଞ୍ଜିତେ ଯାଇ ଦେଖାମି। ତମର ଜାତକଟା କହିଦିଅ ଗୋ, କାଲି ଜ୍ୟୋତିଷ ଘର ଯିମି, କାଲି ଜ୍ୟୋତିଷ ଘର ଯିମି। କେନ୍ ଗ୍ରହ ତମର ଅଭାବ ଅଛେ ଯେ ପାଞ୍ଜିତେ ଯାଇ ଦେଖାମି ଗୋ ସୁନା, ପାଞ୍ଜିତେ ଯାଇ ଦେଖାମି। କହିଦେମି ଘରେ ଗୋ ତୁମର, କହିଦେମି ଘରେ ଗୋ ତୁମର ମା ବୁଆକେ, ରଖିତ ମା ବୁଆକେ। ଫିରି ଯିବେ କହିଦେବେ ନୁ ପାଣିକେ, ଫିରି ଯିବେ କହିଦେନି ଲୋ ମଣିକେ। ଜହ୍ନରେ ଜହ୍ନରେ ଜହ୍ନ ନାଇନ ମୋର୍ ମନରେ। ଜହ୍ନରେ ଜହ୍ନରେ ଜହ୍ନ ନାଇନ ମୋର୍ ମନରେ, ଫିରି ଯିବେ କହିଦେବେ ନୁ ପାଣିକେ, ଫିରି ଯିବେ କହିଦେନି। ଆମର କୃଷ୍ଣ କଳାରେ ମନମୁଗ୍ଧ ହେଇକରି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଆଶୀର୍ବାଦ ସଦା ସର୍ବଦା ଆମର ସମସ୍ତଙ୍କର ଉପରେ ରହୁ। ବଲ ଆନନ୍ଦେ ଏକବାର। ମୋର ବାପାଙ୍କର ଆୟୁଷ ବର୍ଦ୍ଧନ କରନ୍ତୁ ସେ ପ୍ରଭୁ ଭଗବାନ। ବଲ ଆନନ୍ଦେ ଏକବାର। ଆହୁରି ବାରେ। ସଖା ହୋ, ସଖା, ମୋର ମାଇ ଘରେ ପ୍ରଶ୍ନ ପଚରିଛନ୍। କେନ୍ତା ଜାନିଛ? ତମର ଜାତକ ଟିକେ କହତ ବେଲେ, ତମର ଟୁକେଲ ଖସ୍ତି, ଆର୍ ଯଦି ଜାତକ କହିଦେବ, ବେଲେ ମୁଇଁ ତମକେ ଆମର ଘରକେ ନେମି ବୋଲୁଛେଁ। ଯେ, ଆଗୋ ମାଉସୀ, ଆଗୋ, କହିଲେ ନେବ। ତମର ଗୁଟେ ଚାଉଳ। ଯେ ସଖା ହୋ, ବେଶୀ ଗୁନ୍ଦା ଗୁନ୍ଦା ନାଇଁ କର, କହି ଦଉନେ କେଁ? ଆଗୋ ଶୁଣ ସଜନୀ ମୋ ଜାତକ ବାଣୀ, ବୃଷ ଲଗ୍ନ ବୃଷ ରାଶିକୁ ଘେନି, ରୋହିଣୀ ନକ୍ଷତ୍ର ହୋଇ ସଂଯୁକ୍ତି, ଏପରି ଭାବରେ ଗ୍ରହର ସ୍ଥିତି। ଆଗୋ ଲଗ୍ନେ ଚନ୍ଦ୍ର ସଙ୍ଗେ କେତୁ, ମାଇ ଗୋ ଲଗ୍ନେ ଚନ୍ଦ୍ର ସଙ୍ଗେ କେତୁ। ଆଗୋ ଚତୁର୍ଥରେ ରବି ପଞ୍ଚମରେ ବୁଧ, ମାଇ ଗୋ ଚତୁର୍ଥରେ ରବି ଗୋ ପଞ୍ଚମରେ ବୁଧ। ଷଷ୍ଠେ ଶୁକ୍ର ଶନି ଏତକ ସଜନୀ। ଭାଗ୍ୟ ଫଳେ କର୍ମ ହେତୁ ଗୋ। ମାଇ ଗୋ। ଆର୍ ସପ୍ତମେ ରାହୁ, ନବମେ ମଙ୍ଗଳ, ଏକାଦଶ ବୃହସ୍ପତିଙ୍କ ଖେଳ। ଏପରି ଧନ ମୋ କୁଣ୍ଡଳୀ ମତ। ଗର୍ଗମୁନି ତିଆରିଲେ ଜାତକ ଗୋ, ଜ୍ୟୋତିଷ ଗଣନା କରି। ମାଇ ଗୋ ଗର୍ଗମୁନି ତିଆରିଲେ ଜାତକ ଗୋ, ଜ୍ୟୋତିଷ ଗଣନା କରି। ଆର କର୍ମର ଅବସତି ଭାଗ୍ୟ ଫଳ ସ୍ଥିତି। ଆରେ ରାମ ଲେଖେ କୃଷ୍ଣ ସ୍ମରି ଗୋ ସଜନୀ। ଗୁରୁ ପାଦ ଅନୁସରି ଗୋ। ସଖା ହୋ, ମୋର୍ ମାଇ ଘରକୁ ପଚର, ତାକର ଉତ୍ତର ହେଲା କି ନି ଯେ? ହେଲା। ହେଲା ତ ଗୋ ବାବୁ। ହେଲା ବେଲେ ନିଅ ନ, ଘରକେ ନିଅ। ନାଇଁ ହୁଏ ଗୋ ପିଲା। ଗାଁ ନେ ଦୁସରା, ଟାଇମ୍ ହେଲା ଦୁସରା। ସକାଲ ପାହିଗଲାନ। ନାଇଁ ପାରେ। ହେ ତୋର ସେ ସତେ ମୁଇଁ ରସି ଗଲିନ ରେ। ହଏ ଗୋ ରାଧା ନନୀ। ଏ ତୁଇ ଏନ୍ତା କଥାରୁ ନାଇଁ କହନୁ, ହଏ ଗୋ ବେନୁପାଣି। ନାଇଁ, ନାଇଁ, ମୁଇଁ କେନ୍ ଖରାପ କଥାଟେ କହୁଛେଁ? ହାଁ? କଥା କହୁଛ, ନାଇଁ ଶରମାବା। ସଖା ହୋ, ସଖା, ଲାଷ୍ଟ ମାନେ ଦେଖ, ଭଲ ଘରକେ ନେବେ। ହାତର ସେ ସତେ ମୁଇଁ ରସି ଗଲିନ, ରସି ଗଲିନ, ହଏ ଗୋ ମାଇ। ହାତର ସେ ସତେ ପାଗଳ ବଛା ହେଲିନ, ବଛା ହେଲିନ, ହଏ ଗୋ ପୁଟି ନନୀ। ଏ ତୁଇ ଏନ୍ତା କଥାରୁ ନାଇଁ କହନୁ, ନାଇଁ କହନୁ, ହଏ ଗୋ ବେନୁପାଣି। ଭାଗ ଭାଗ ପିଲାରେ ତୁଇ ହେଉଛୁ ଅଗଲା, ଭାଗ ଭାଗ ପିଲାରେ ତୁଇ ହେଉଛୁ ଅଗଲା। ନାଇଁ ଯା, କାହିଁ ବୋଲଲେ? ମୋର୍ ମାମୁଁ ଘରେ ମତେ ଫେର୍ ଡରେ। କାଁ ହେଲା ଯେ ନାଇଁ କହ ତ? ହାଁ? ଏଡ଼କି ବଡ଼ ଘରର ପିଲା, ଆର୍ ଏଡ଼େ ଛୋଟ କାମ କେନ୍ତା କରି ଯାଉଛ ବୋଲଛେଁ। ଭାଗ ଭାଗ ପିଲାରେ ତୁଇ ହେଉଛୁ ଅଗଲା, ଭାଗ ଭାଗ ପିଲାରେ ତୁଇ ହେଉଛୁ ଅଗଲା। ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ମଦନ ମୋହନ, ଆହେ ଶ୍ୟାମ ଘନ, ମଦନ ମୋହନ, ଆହେ ଶ୍ୟାମ ଘନ, ମୁଇଁ ତ ବଡ଼ ଘରର ନାରୀ। ସତେ ମୁଇଁ ରସି ଗଲିନ, ପାଗଳ ବଛା ହେଲି, ହଏ ଗୋ ପୁଟି ନନୀ, ହଏ ଗୋ ତାସା ପେଟି, ହଏ ଗୋ, ହଏ ଗୋ, ହଏ ଗୋ ମୋର ଗେଣ୍ଠି। ଚମକୁଛେ ମତେ ଏକଲା ଦେଖିକରି। ସଖା ହୋ, ଧନମାଲି ସୁନ୍ଦରୀ ରାନୀ ମୋର୍ ଗେହ୍ଲେଇ ରାନୀ। ହଲ୍ଦି ମାଖି ଫେସନ ବାଲି ମୋର୍ ରାଧା ରାନୀ। ସଖା, ସଖା ହୋ, ହେ ତୁମର ଶାଗୁଆ ଶାଗୁ ଚୁଡ଼ିରେ ଆରେ ଖନକୁଛେ, ଆରେ ଚମକୁଛେ ମତେ ଦେଖିକରି। ହେ ତୁମର ଶାଗୁଆ ଶାଗୁଆ ଚୁଡ଼ିରେ ଖନକୁଛେ, ଚମକୁଛେ ତମକେ ଦେଖିକରି। ହେ ତୁମର ଶାଗୁଆ ଶାଗୁଆ ଚୁଡ଼ିରେ ଖନକୁଛେ, ଚମକୁଛେ ତମକେ ଦେଖିକରି। ହେ ତୁମେ ଚୁଡ଼ିର ବାହାନାଥି ମତେ ଦେବ ନା ଫସେଇ। ଆଛି ନାଇଁ ପାର ମତେ ଗୋ ରାନୀ ଜାନିଥ ତୁମେ। ସଖା ହୋ, ହେ ତୁମେ ନାଇଁ ନାଇଁ ବୋଇଲେ ଭି ନାଇଁ ଥି ଅଛେ ସତେ ଲୁକି କରି। ହେ ତୁମେ ନାଇଁ ନାଇଁ କହେଲେ ଭି ନାଇଁ ଥି ଅଛେ ମୁଇଁ ତ ଜାନୁଛେଁ ଗୋ। ଯେ ମାଇ ଗୋ। ହଁ ଗୋ ବାବୁ। ମତେ ଆର୍ ପାଗଲ ବଝା ନାଇଁ କରନ ସୁନା। ସତେ କେଁ? ଜଲଦି ଘରକେ ନିଅ। ସତେ? ପିଲା କେତେ ପାଗଲ ବଝା ହେଇଯାଉଛନ୍ ଆମର୍ ଲାଗି। ଘରକେ ଢୁକେ ନଉନ। ଆଗୋ ସମସ୍ତ ଉତ୍ତର ଶୁଣିର ରାଧିକା ମୌନ ହୋଇ ରହିଲେ। ଆର୍ ଭିତରକୁ କୃଷ୍ଣଙ୍କ